ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଦେଖୁନ୍, ଇଟା ମୁଇଁ ବଟନ୍ ଛତୁ ନେଇଛେଁ, 300 ଗ୍ରାମ ଛତୁ। ଆଉ ମୁଇଁ ଇନ ବନାମି ଚିଲି ଛତୁ। ଦେଖୁନ୍, ମୁଇଁ ଇନେ ଦେଇଦେଲି ମଇଦା 3 ଚାମଚ। ଆଉ ଆରାରୁଟ୍ ପାଉଡର 2 ଚାମଚ ଦେମି। ଦେଖୁନ୍, ଆରାରୁଟ୍ ପାଉଡର 2 ଚାମଚ ଦେଲି। ଆଉ ମୁଇଁ ଫୁଲ୍ ଫୁଲ୍ ପୁରା 2 ଚାମଚ ଦେଇଛେଁ। ଦେଖୁନ୍, ନୁନ୍ ଦେଇଦେଲି। ନୁନ୍ ଯେତେ ଲାଗ୍ବା ଆମେ ସେ ହିସାବରେ ନୁନ୍ ଦେମା। ଆଉ ମୁଇଁ ଇନେ ଦେମି 3-4 ଚାମଚ ପାଣି। ଦେଖୁନ୍, ପୁରା କମ୍ ପାଣି, ଯେନ୍ତା ବହଲାରେ ଗୁଲି ହେବା। ଦେଖୁନ୍, ପାଣିଆ କରିଦେଲେ ତ ନାଇଁ ହୁଏ ଛାନି, ସେଥିର୍ଲାଗି ମୁଇଁ କମ୍ ପାଣିରେ ଏଇଟା କରୁଛେଁ। ଦେଖୁନ୍, ଆପଣମାନେ ଦେଖିପାରୁଥିବେ ବି। ଆଉ ମୁଇଁ ଇନେ ଦେଇଦେମି ମିର୍ଚା ପାଉଡର। ଜିରା ପାଉଡର, ସବୁ ଅଧା ଅଧା ଚାମଚ ଦେଇଛେଁ, ଦେଖୁନ୍। ଆଉ ଏବେ ଟିକେ ଦେମି ଗରମ ମସଲା। ଆଉ ଟିକେ ଗୁଲେଇ ନେମି। ଦେଖୁନ୍। ଆଉ ମୁଇଁ ଟିକେ ହଲ୍ଦି ପାଉଡର ଦେଇଦେଲି। ଦେଖୁନ୍, ଆଉ ଟିକେ ଗୁଲେଇ ନେମି ଏଟାକେ। ଆଉ ମୁଇଁ ସିଆଡ଼େ ଗୁଟେ କଡ଼େଇରେ ତେଲ ବସେଇ ଦେଇଛେଁ, ଦେଖୁନ୍। ତେଲ ବି ଗରମ ହେଇଗଲାନ। ଆଉ ଯେନ୍‌ମାନେ ନନଭେଜ୍ ଖାଉଛନ୍ ତ ସବୁଟା ଖାଇ ପାରୁଛନ୍, ଯେନ୍‌ମାନେ ଭେଜ୍ ଖାଉଛନ୍ ତାଙ୍କର୍ ଲାଗି ଇଟା ବହୁତ୍ ବଢ଼ିଆ ଜିନିଷ୍ଟେ। ଦେଖୁନ୍। ଆଉ ଆପଣମାନେ ବି ଥରେ ଟ୍ରାଏ କରବେ, ଏନ୍ତାରେ ବନାବେ, ବହୁତ୍ ଟେଷ୍ଟି ଲାଗ୍ସି। ଆଉ ଇଟା ରୁଟି ସାଙ୍ଗେ ମସ୍ତ ଲାଗ୍ସି। ଦେଖୁନ୍, ମୁଇଁ ଆଉ ଟିକେ ତେଲ୍ ଦେଇଦେଲି। ଆଉ ତେଲ୍ ଗରମ ହେଇଗଲାନ। ଦେଖୁନ୍, ମୁଇଁ ଇଟାକେ ସବୁ ଛାନି ନେମି। ଆଉ ଆପଣମାନେ ଚାହିଁଲେ ଇ ଛାନଲାଟାକେ ବି ଖାଇ ପାରବେ। ଖାଲି ଛାନଲାଟାକେ, ମାନେ ପକୋଡ଼ା ଟାଇପ୍‌ର। ଦେଖୁନ୍, ଛାନି ହେଇଗଲାନ। ଆଉ ଇଟା ଗରମ ଗରମ ଖାଇଲେ ତ ବହୁତ୍ ଟେଷ୍ଟି ଲାଗ୍ସି। ଆଉ ମୁଇଁ ଏନ୍ତା କରି ଛାନି ନେମି, ଦେଖୁନ୍। ମାନେ ପାଣିଆ ଯଦି କରବେ ବୋଇଲେ ଟିକେ ମାନେ ନାଇଁ ହୁଏ। ମୁଇଁ ଯେନ୍ତା କଲି ହେନ୍ତା ଟାଇପ୍‌ରେ କରବେ, ପୁରା ମସ୍ତ ଲାଗ୍‌ବା। ଦେଖୁନ୍, ମୁଇଁ ଏନ୍ତା କରି ସବୁକେ ଛାନି ନେମି। ଚିଲି ମସରୁମ୍ ଇଟା ବନଉଛେଁ ମୁଇଁ। ଆଉ ଆପଣମାନେ କେନ୍ତା ବନାସନ୍ ଯେ ବତାବେ, ମୁଇଁ ତ ଏନ୍ତା ବନେଇଛେଁ। ଦେଖୁନ୍, ଇଟାକେ ମୁଇଁ ଟିକେ ଲାଲ୍ ଲାଲ୍ କରି ଛାନି ନେମି। ଆଉ ମୁଇଁ ଇଟା ହାଇ ଫ୍ଲେମ୍‌ରେ ହିଁ କରିଛେଁ। ଦେଖୁନ୍, ଆଉ ମୁଇଁ ଏନ୍ତା କରି ସବୁକେ ଛାନି ନେମି। ଦେଖୁନ୍, ଟିକେ ଲାଲ୍ ଲାଲ୍ ହେଇଗଲା ପରେ ମୁଇଁ ଇଟାକେ କାଢ଼ି ନେମି। ଆଉ ଇଟା ଗରମା ଗରମ ଖାଇବେ, ମସ୍ତ ଲାଗ୍‌ବା, ପୁରା ୟମି ୟମି। ଆଉ ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗ୍ବା। ଦେଖୁନ୍, ମୁଇଁ ଇନେ ଲେସୁନ୍ ମୁଡ଼େ ନେଇଛେଁ, ଆଉ ସେ ଲେସୁନ୍‌କେ ଚୁନ୍ ଚୁନ୍ କରି କାଟି ନେଇଛେଁ, ଅଦା ପିସ୍‌ଟେ ନେଇଛେଁ। ଦେଖୁନ୍, ତେଲ୍ 2-3 ଚାମଚ ଦେଇଛେଁ, ଆଉ ତେଜ୍ ପତର୍ ଗୁଟେ ପକେଇଦେଲି, ଆଉ କଞ୍ଚା ମିର୍ଚା ଗୁଟେ ମୁଇଁ ଚୁନ୍ ଚୁନ୍ କରି କାଟି ନେଇଛେଁ, ଆଉ ଅଦା ପିସ୍‌ଟିକେ ବି ମୁଇଁ ଚୁପି ନେଇଛେଁ। ଦେଖୁନ୍, ଆଉ ଲେସୁନ୍ ମୁଡ଼େ ମୁଇଁ ଏଟା ଟୁକୁଡ଼ା ଟୁକୁଡ଼ା କରିକରି କାଟି ନେଇଛେଁ ଆଉ ଦେଇଦେଲି ଦେଖୁନ୍। ଆଉ ପିଆଜ୍ ଚାରିଟା ମୁଇଁ କାଟିକି ରଖିଛେଁ ଲମ୍ବା ଲମ୍ବା କରି। ଦେଖୁନ୍, ଲେସୁନ୍ ଟିକେ ଭାଜି ହେଇଗଲାନ। ଏବେ ଆମେ ଦେଇଦେମା ପିଆଜ୍। ଦେଖୁନ୍, ଟିକେ ବଡ଼ ବଡ଼ କରି ମୁଇଁ କାଟିଛେଁ ପିଆଜ୍‌କେ। ଆଉ ଟିକେ ଭାଜି ନେମା। ଦେଖୁନ୍, ବେଶୀ ବି ଭାଜଲେ ଭଲ୍ ନାଇଁ ଲାଗେ, କମ୍ କମ୍ ଟିକେ କେଚ୍ କେଚ୍ କରୁଥିଲେ ଭଲ୍ ଲାଗ୍ସି। ଦେଖୁନ୍, ଟିକେ ଭାଜି ନେମା ଆଉ ଟିକେ। ଆଉ ମୁଇଁ ଇନେ ଟିକେ ନୁନ୍ ଦେଇଦେମି, ସେଥିରେ ତ ମୁଇଁ ଦେଇଥିଲି ନୁନ୍। ଆଉ ଇହାଦେ ପିଆଜରେ ଯେତେ ଲାଗ୍ବା ସେ ହିସାବରେ ଆମେ ନୁନ୍ ଦେମା। ଦେଖୁନ୍, ମୁଇଁ ଏବେ ନୁନ୍ ଦେଇଦେମି। ମୁଇଁ ପିଆଜରେ ଯେତେ ଲାଗ୍ବା ସେ ହିସାବରେ ନୁନ୍ ଦେଇଛେଁ। ଆଉ ଟିକେ ଘାଣ୍ଟି ନେମା। ଦେଖୁନ୍, ପିଆଜ୍ ହେଇଗଲାନ। ଏବେ ଦେଇଦେମା ଆମେ ଯେନ୍ ଛାନିକି ରଖିଛେ ଆମେ ଛତୁ, ଛତୁକେ ଏବେ ଦେଇଦେମି। ଦେଖୁନ୍, ଛତୁ ଦେଇଦେଲି। ଆଉ ଟିକେ ଆମେ ଘାଣ୍ଟି ନେମା। ମୁଇଁ ଏବେ ଟିକେ ଲୋ ଫ୍ଲେମ୍ କରିଦେଇଛେଁ। ଆଉ ମୁଇଁ ଇନେ ଦେଇଦେମି ସୋୟା ସସ୍ ଚାମଚେ। ଆଉ ଟିକେ ଘାଣ୍ଟି ନେଲି ଦେଖୁନ୍। ଏବେ ଦେଇଦେମି ଚିଲି ସସ୍। ମୁଇଁ ଇନେ ଚିଲି ସସ୍ 1.5 ଚାମଚ ନେଇଛେଁ। ଦେଖୁନ୍। ଦେଖୁନ୍, ଦେଇଦେଲି ଚିଲି ସସ୍। ଆଉ ଏବେ ଦେଇଦେମା ଟମାଟୋ ସସ୍। ଟିକେ ଘାଣ୍ଟି ନେମା ଆଘୋ। ଆଉ ଇଟା ସିମ୍‌ରେ ହିଁ ମୁଇଁ କରୁଛେଁ, ନାହେଲେ ପୁଡ଼ିଯିବା। ଆଉ ଇ ପ୍ରୋସେସ୍‌ରେ ଥରେ ବନେଇକି ଖାଇ ଦେଖିବେ, କେତେ ଟେଷ୍ଟି ଲାଗ୍ସି। ଆପଣମାନେ ମତେ ସିଓର ଥରେ ବନେଇକି ଖାଉନ୍ ଆଉ ମେସେଜ୍ କରବେ, କେନ୍ତା ଲାଗଲା ଯେ ଆପଣମାନେ ମତେ ବତାବେ। ଆଉ ଯିଏ ବି ମୋର୍ ଚ୍ୟାନେଲ୍‌ରେ ଯଦି ନୂଆ ଥିବେ, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖୁନ୍, ମୁଇଁ ଟମାଟୋ ସସ୍ ଇନେ ଦେଇଦେଲି 3 ଚାମଚ ହେବା, 3-4 ଚାମଚ। ଆଉ ଦେଖୁନ୍, ଦେଖବାର୍ ଲାଗି କେନ୍ତା ଦିଶଛେ, ଦେଖବାର୍ ଲାଗି ଯେନ୍ତା ଦିଶଛେ, ଖାଇବାର୍ ଲାଗି ବହୁତ ଟେଷ୍ଟି ଥିଲା। ଆପଣମାନେ ବି ଥରେ ଟ୍ରାଏ କରବେ। ଦେଖୁନ୍, ମୁଇଁ ଟିକେ ଭଲସେ ଟିକେ ଘାଣ୍ଟି ନଉଛେଁ। ଦେଖୁନ୍, ରେଡ଼ି ହେଇଗଲାନ ଆମର୍ ଚିଲି ଛତୁ, ଚିଲି ମସରୁମ୍। ଦେଖୁନ୍, ଦେଖବାର୍ ଲାଗି କେନ୍ତା ଦିଶଛେ ଦେଖୁନ୍। ଆଉ ଏଟା 300 ଗ୍ରାମ ଛତୁ, ଏଟା ଏତ୍କି ହେଇଛେ। ଦେଖୁନ୍। ଆଉ ଆପଣମାନେ ଚାହିଁଲେ ଇନେ ସିମଲା ମିର୍ଚ ବି ଗୁଟେ ଦେଇପାରବେ, ମୁଇଁ ନାଇଁ ଦେଇ। ଆଉ ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ରହେଲି, ବାଏ।